ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଇ ଭିଡିଓଟା ହଉଛେ କାଲିର ଲଞ୍ଚ ବେଲରଟା। ତ ଇଟା ମୁଇଁ ଦେଖୁନ୍, ଇଟା ଟମାଟର ଟିକେ ପୁଡ଼େଇ ଦଉଥିଲି। ଆଉ କେନ୍ସି ତୁନ୍ ଶାଗ୍ କିନି ଏନ୍ତା କରି ଖରାତି କିନି ଖାଇକେ ମନ୍ ନାଇଁ ଲାଗ୍ବାର୍ ବେଲେ କିନି ଇଟା ମୁଇଁ ଟମାଟର ଟିକେ ପୋଡ଼ାଲି। କେତେ ଦିନୁ ପାତଲଘଣ୍ଟା ପୋଡ଼ା ଟିକେ ଇଟା କରିଛେଁ। ତ ଇଟା ବଢ଼ିଆ କରି ପୁଡ଼ିଗଲା। ଆଉ ଇଆଡ଼େ ଦେଖୁନ୍, ମୁଇଁ ଭଜା ଭଜିବି ଟିକେ ଭେଣ୍ଡି ଆଲୁ କିନି ଇଟା ଚାଉଲ୍ ବଟା, ଜିରା, ଲେସୁନ୍ ସବୁ ଦେଇକିରି ଇଟା ସାନି ଦେଇଛେଁ। ଇଟା ତାୱାରେ ଭଜା କରବି, ପଖାଲ୍ ଭାତ୍ ଖାଇବାର୍ ଅଛେ। ତ ଇଟା ଦେଖୁନ୍, ମୁଇଁ ଇଟା ଗରମ୍ ଗରମ୍ ଟିକେ ଭାଜ୍ବି ବୋଲି ସକାଲୁ ଭାଜିନି, ତାର୍ ବାପାର୍ ଲାଗି ଅଲଗା କରିଦେଲି, ସେ ଡ୍ୟୁଟି ଗଲେ ବେଲେ। ଆଉ ଇଟା ଆମର୍ ତିନି ମା ପୁର୍ ଲାଗି କରବି। ତ ଇଟା କିନି ସବୁ ସାନି ସୁନା କରି ରଖିଦେଇଥିଲି। ଆଉ ତାୱାଟା ବି ତପି ଯାଇଥିଲା ନ। ତ ଇଟା ଦେଖୁନ୍, ମୁଇଁ ଏନ୍ତା କରି ଲଗେଇଦେଲି। ଆଉ ଗୁଟେ ଆତେ ମୋବାଇଲ୍ ଧରିଥିବ ନା ଆଉ କରୁଥିବ ବେଲେ କିନି ହଏନି। ବେଲେ ଫିର୍ ଆମର୍ ଆଦିତ୍ୟ ଥିଲା ପାଖେ ବେଲେ ଆଉ ଟିକେ ଦେଖେଇଦବୁ ବୋଇଲି ତାକେ। ଆଉ ସେ ଇଟା ଦେଖେଇ ଦଉଥିଲା ବେଲେ ଇଟା ଲଗେଇ ଦଉଛେଁ ଦେଖୁନ୍। ଆଉ ଇଟା କିନି କେତେ ସୁନ୍ଦର ପୁରା ହେସି, ଟିକେ ବି ଲଟକେନି ଚାଉଲ୍ ଟିକେ ଦେଇଥିବ ବେଲେ। ଆଉ ତେଲେ ଭାଜ୍ବ ବେଲେ ନା ଆମର୍ ଧନ ଖାଏନି, ଏନ୍ତା ଭଜା କରବ ଚଟୁତି ନା ବେଲେ କେତେ ସୁନ୍ଦର ଖାଇଦେସି। ଆଉ ପଖାଲ୍ ଭାତେ ବି ଏନ୍ତା ଭଜା ଭୁଜି ଟିକେ କରବ ନା ଭଲ୍ ଲାଗ୍ସି, ଗରମ୍ ଗରମ୍ ଏନ୍ତା ଚଟୁ ଭଜା ଟିକେ କଲେ। ଆଉ ତାର୍ ବାପା ନା ଡ୍ୟୁଟି ଯାଏସନ୍ ବେଲେ କିନି ଏନ୍ତାଟା କିନି ନେବାର୍ କେ ମନ୍ ନି କରନ୍, ଥଣ୍ଡା ହେଇଗଲେ ଭଲ୍ ନି ଲାଗେ, ଗରମ୍ ଥିଲେ ଭଲ୍ ଲାଗ୍ସି ବୋଲସନ୍। ତ ଇଟା ଦେଖୁନ୍, ମୁଇଁ ଟମାଟର୍ ଇଟା ପାକ୍ କରବି, ଲେସୁନ୍ ଦେଇଦେଲି, କଞ୍ଚା ମିର୍ଚା, ନୁନ୍ ଦେଇଦେଲି। ଆଉ ଇଟା ନେମୁ ସାଙ୍ଗେ, ଇଟା ତିନି ମା ପୁଅ ଖାଏମୁ। ତ ଇଟା ଦେଖୁନ୍, ଭଜା ଫିର୍ ଇଟା ହେଇଗଲା ରେଡି। ତ ଭଜାକେ ଫିର୍ ଇଟା ଗିନାତି ବହରେଇ ଦେଲି। ଆଉ ମୋର୍ ମିନି ଭ୍ଲଗ୍ ଭଲ୍ ଲାଗ୍ବା ନା ଲାଇକ୍ ଟିକେ କରିଦେବେ, ଆଉ ଯିଏ ମୋର୍ ପେଜ୍ରେ ନୂଆ ଅଛନ୍ କିନି ଫଲୋ ଟିକେ କରିଦେବେ। ତ ଇଟା ଦେଖୁନ୍, ମୁଇଁ ଆନି ଆନଲୁ ପଖାଲ୍ ଭାତ୍, ତିନି ମା ପୁଅ ଇଟା ସାଙ୍ଗେ ଖାଇଦେମୁ। ଆଉ ଦେଖୁନ୍, ଇଟା ଲେସୁନ୍, କଞ୍ଚା ମିର୍ଚା ସବୁ ଦେଇକିରି ଏନ୍ତା ଚିଟକି ଦେବ ନା, ଏତେ ଟେଷ୍ଟ ଲାଗୁଥିଲା ଟମାଟର୍ ପୋଡ଼ା ନା। ମୁଇଁ କିନି କେତେ ଦିନୁ ଇଟା ଟମାଟର୍ ପୋଡ଼ା ଟିକେ କରୁଛେଁ। ତୁନ୍ ଶାଗ୍ ଗୁରାକ ସବୁବେଲେ ରାନ୍ଧୁଛୁଁ ବୋଲେ କିନି ଟମାଟର୍ ପୋଡ଼ା ଆଉ କେନେ କରୁଛେଁ। ଆଉ ଟମାଟର୍ କିନି ବହୁତ୍ ରେଟ୍ ହେଇଯାଇଛେ, କାର୍ କାର୍ ଦି କେନ୍ତା ହେଇଛେ ରେଟ୍ ଯେ କହେବ ହେ, କମେଣ୍ଟ କରବ। ଆମର୍ ଦି ନା 60 ଟଙ୍କା କେଜି ପୁରା ହେଇଛେ ଟମାଟର୍। ବେଲେ କିନି ତଥାପି ମନ୍ ଲାଗଲେ କାଁ କରବ, ନି ଖାଏବ ବେଲେ ଗୁଟେ ରତି। ତ ଇଟା ଦେଖୁନ୍, ତାକେ ଚିଟକି ଦେଲି। ଆଉ ପଖାଲ୍ ସାଙ୍ଗେ ନା ଟମାଟର୍ ପୋଡ଼ା ବହୁତ୍ ବଢ଼ିଆ ଲାଗୁଥିଲା। ଆଉ ଭଜା ଟିକେ ବି ବହୁତ୍ ବଢ଼ିଆ ହେଇଥିଲା। ତ ମୁଇଁ ଭିଡିଓକେ ଏତ୍କି ରଖୁଛେଁ, ରହେଲି, ଜୁହାର୍, ବାଏ।